ମୋର୍ ମା ଯଶୋଦା କହିଛେ ମାଉସୀ, ମାଉସୀ ହେବୁ ଗୋ ମୋର ମାଉସୀ ଗୋ। ତୁଇ ମୋର୍ ମେହେଜି ହେବୁ, ମେହେଜି, କାଁ ବୋଇଲ ସଖା? କାଁ ବୋଇଲ? ମୁଇଁ ତୁମର ପାଲିଆ ଧରମି ବୋଲୁଥିଲି। ସୁରେ ସୁରେ। ମୋର୍ ମା କହିଛେ ତୋର୍ ମାଉସୀ। ନାଇଁ, ନାଇଁ। ମୁଇଁ ଜାନି ଜାନି କରି ମେହେଜି କେନୁ ବୋଲିଦେନି, ସୁରେ ସୁରେ ଆର୍ କହେମି। ହେଲେ ମୁଇଁ କାଁ କରବୁ, ଅଲାଜୁକିଆଟା, ମୋର୍ ମାର୍ କଥା ବି ନି ମାନେ। ହଁ, ହଁ। କାଁ ବୋଲିମି ଜାନିଛୁ କାଁ? କାଁ ବୋଲବ ଯୁଗ? ଏ ତୋର୍ ମା ବାପା ହେବେ ମୋର୍ ଶାଶୁ ଶଶୁର, ମାଉସୀ ହେବୁ ଅର୍ଦ୍ଧାଙ୍ଗିନୀ ମୋର୍। କାଁ ହେଲା ଲୋ? ନାଇଁ, ସେ ହେ କଥା ନାଇଁ, ସେ ମତେ ବାଧି ଗଲା, ମତେ ବାଧି ଗଲା। କେନ୍ତା? ଇ ପୁଆଲ ଗୁଟା ଥି ମୁଇଁ ପୁଆଲ ଖୁଆମି ବୋଲୁଥିଲି। ତୁଇ ମତେ ହିନସ୍ତା କରିଦଉଛୁ। ହେଁ? ଆର୍ ଗୁଟେ କଥା ମୋର୍ ମା କହିଛେ। ନାଇଁ, ସେ ଘୁରଲା ଗୁଟାକେ ଜନି ଯେ, ଇଟା ତ ମୋର୍ ଫ୍ରି ଗୁଟା ଏ। ସଖା, ଘୁରଲା ଗୁଟା କେନ୍ତା ଜାନିଛୁ କାଁ? କେନ୍ତା? ଆରେ ମୋର୍ ମା ଯଶୋଦା କହିଛେ, ମାଇଁ ଗୋ। କାଁ ବୋଲୁଛନ୍? ମାଇଁ ହେବ ତୁମେ ମୋର, ମୋର ମାଇଁ ଗୋ। ଭୁଞ୍ଜା ଗୋ। ହେଲେ କାଁ କରବୁ? ଲଲିତ, ମୋର୍ ମାଇକେ ଗୁଟେ ମାଇଣ୍ଡ କରମି, ମୋର୍ ମାଇକେ ଗୁଟେ ମାଇଣ୍ଡ କରମି। ତୁମେ ଯେନ୍ ମାଇଣ୍ଡ କରବ, ଆମେ ସେ ହିସାବେ ଚଲମୁ। ମାଇଁ ବୋଲମି। ମୋର୍ ମାଇକେ ମାଇଁ ନି ବୋଲମି, ଅଲଗା କାଁ ମାଇଣ୍ଡ କରମି? ପହେଲେ ଆମେ ତ ସଖା ସଖା, ସଡୁ ସଡୁ ସାଙ୍ଗେ ସମାନ, ମୁଇଁ ଡେଢ଼ ସଖା, ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର, ମାଇଁ ହେବ ଅର୍ଦ୍ଧାଙ୍ଗିନୀ ମୋର। କାଁ ହଉଛ ବୋଲେ? ଆମର ନନୀକେ ଯାହା କହେଲ କହେଲ, ମତେ ଫିର୍। ଦୁହି ଜଣ। ନାଇଁ, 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 ନାଇଁ। ତମର ଦୁହି ଜଣଙ୍କର ମୁଡ୍ କାମ କରୁଛେ କି ନି, ପହେଲା କୁହ ନା? ଶୁନ, ଗୁଟେ କଥା। ହଁ। କହେଲେ କହେଲା ବୋଲବ, ନି କହେଲେ ମୁହଁ ଫୁଲାବ। ତୁମେ ମାଇକିନା କି ମୁନୁଷ? କାଣା? ତୁମେ ମାଇକିନା ଟୁକେଲ କି ମୁନୁଷ ପିଲା? ମାଇକିନା ଟୁକେଲ। ବୁଆ, ମେହେଜିକେ ମେହେଜି ବୋଇଲେ ବି ଦୋଷ। କାଣା? ମୁନୁଷକେ ମୁନୁଷ ବୋଲ ତ କେନ୍ତା ଦୋଷ ଯେ? ଆଚ୍ଛା। କହ ତ। ହଏ। ମେହେଜିକେ ମେହେଜି ବୋଲିଦେଲୁ ଯେ ଦୋଷ। ହଁ, ଠିକ୍ ଅଛେ, ଟିକେ ଦମ ଦମ। ଆଗୋ, ମୋର୍ ମା ଯଶୋଦା କହିଛେ, ମାଇଁ ଗୋ, ମାଇଁ ମାଉସୀ ହେବ ଗୋ ମୋର, ମାଇଁ ମାଉସୀ ହେବ ଗୋ ମୋର। ଇ ଦୁଇ ଜଣର ମଝିରେ ରହିମିଛେ। ଏ ତୁମର ମା ବାପା ହେବେ ମୋର୍ ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଏ ତୁମର ମା ବାପା ହେବେ ମୋର୍ ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ସଖା, ମୋର୍ ମାଇକେ କେନ୍ତା କଥା ପଚାରମି ଜାନିଛୁ? ଆଗୋ ରାମ ଲକ୍ଷ୍ମଣ ସୀତା ଗୋ ବନବାସ ଗଲା। ଆର୍ ଦଣ୍ଡକାରଣ୍ୟେ ମାଇ ଆମେ ତ ରହିଥିଲା। ରାମ ଲକ୍ଷ୍ମଣ ସୀତା ଗୋ ବନବାସ ଗଲା। ଦଣ୍ଡକାରଣ୍ୟେ ମାଇ ଗୋ ଆମେ ତ ରହିଥିଲା। ରାମ ଲକ୍ଷ୍ମଣ ସୀତା ଯେତେବେଳେ ବନବାସ ଯାଇଥିଲେ, ଇମାନେ କେନେ ଥିଲେ ଜାନିଛୁ କାଁ? କେନେ ଥିଲେ? ଦଣ୍ଡକାରଣ୍ୟେ। ଆଚ୍ଛା, ଆଚ୍ଛା। ହେଲେ ପଞ୍ଚବଟୀ ବନରୁ ସୀତାକେ ରାବଣ ନେଇଗଲା। ନେଇଗଲା, ନେଇଗଲା। ହେଲେ ଦଣ୍ଡକା ଅରଣ୍ୟ ତମକେ କେନ ଅସୁର ଚୁରେଇ ନେଲା? କାଁ ହଉଛ? ଦଣ୍ଡକା ଅରଣ୍ୟ। ଦଣ୍ଡକା ଅରଣ୍ୟ, ତାପରେ ପଞ୍ଚବଟୀ ବନକେ ଗଲା। ହଁ। ଯେ ପହେଲା ଦଣ୍ଡକା ଅରଣ୍ୟ ତମକେ କେନ ଅସୁର ଚୁରେଇ ନେଲା? ତାରପରେ ଯାଇ ରାବଣ ସୀତାକେ ନେଇଛେ। ବୋଇଲେ ମତେ ପ୍ରଶ୍ନ କରୁଛ? ତମକେ ପ୍ରଶ୍ନ ପଚାରୁଛେ। ଅପରେଟର, କାଣା ହଉଛେ ଏଇଟା? ସଖା। ଇ କଥା କହେବ ବଲ। ପଞ୍ଚବଟୀ ବନୁ ସୀତାକେ ରାବଣ ନେଲା। ରାବଣ ନେଲା। ହେଲେ ତାର ଆଗରୁ ଦଣ୍ଡକା ଅରଣ୍ୟ ଥିଲେ। ହଁ। ସେ ଦଣ୍ଡକା ଅରଣ୍ୟରୁ ତମକେ କେନ ଅସୁର ଚୁରି କରିକେ ନଉଥିଲା? ଇଟା ପ୍ରଶ୍ନ କରୁଛ କେଁ ବୋଲୁଛନ୍ ଆମର୍ ମାଇ। ନାଇଁ ତ ଉତ୍ତର ଦଉଛୁ ବଲ। ନାଇଁ, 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 ଶୁନ ତ। କହ ତ। ଆଗୋ, ତୁମେ କହେଲେ କହେଲା ବଲବ, ନି କହେଲେ ମୁହଁ ଫୁଲାବ। ମୁହଁ ଫୁଲାବ। ଆମେ ଏତେ କଥା ନି ହେ ଡାଇଲଗ ପୁରୁଣା ହେଲାନ, ଅଲଗା କାଣା ଚେଞ୍ଜ କର। ଶୁନ, ଶୁନ। ହଁ। କୁନୁଆଟେ ଆଇଲେ ଲୋକ୍ ଖଟ୍ ପକେଇ ଦେସନ୍। ହଁ। ଆର୍ ଇ ପକେଇଥିଲା ଖଟ୍ କେ ଡେରି ଦେସନ୍ ବୋଲି ମୁଇଁ ତୁମର୍ ନୁ ଶିଖୁଛେଁ। ତା ବୋଲେ ଚୋର୍ ମାନଙ୍କୁ ବି ଖଟ୍ ପକାସନ୍? ଆମେ ଚୋର୍? ନାଇଁ ସେ। ତୋର୍ ଆଖି ତ ସିତଲିଆ ହେଲାନ, ଚିହ୍ନିନି। ହଏ। ଆର୍ ଇତାର୍ ଆଖି କେତରା ହଉଛେ? ଲଲିତ, ଯେ ପଞ୍ଚବଟୀ ବନରୁ ସୀତାକେ ରାବଣ ନେଲା। ହଁ। ତାର୍ ଆଗରୁ ଦଣ୍ଡକା ଅରଣ୍ୟ ରାମ ଲକ୍ଷ୍ମଣ ସୀତା ଥିଲେ। ବେଶ। ସେ ଦଣ୍ଡକା ଅରଣ୍ୟ ସୀତାକେ କେନ୍ ଅସୁର ପହଲା ଚୁରେଇ ନେଲା? ବେଶ। ଆଗୋ ସେ ଅସୁର ନାମ କହିଦେବ ମତେ, କହିଦେବ ମତେ, କହିଦେବ ମତେ। ଆଗୋ, ଏ ମାଇ ସଭାରେ ଶୁଣିବେ ପଣ୍ଡିତ ନର ଗୋ। ପେଟ୍ କେ ଗୁଡ଼ି ଦେଲା ନନି ଦେଖବାର ଆର୍ ଖଟ୍ କେ ଡେରି ଦେଲା ନନି। କିଛି କେନ୍ତା କର୍ମା ଜାନିଛ କାଁ? ମୋର୍ ପଛେ ପଛେ ଆ। ଆଗୋ ତୁମର ମା ବାପା ହେବେ ମୋର୍ ଶାଶୁ ଶ୍ୱଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ମାଇ କେନ୍ ଆଡ଼େ ଗଲେ? ସଖା! ପଞ୍ଚବଟୀ ବନରୁ ରାବଣ ସୀତାକେ ନେଲା। ହେଲେ ଦଣ୍ଡକା ଅରଣ୍ୟ ସୀତାକେ କେନ୍ ଅସୁର ପହେଲା ନେଲା? ଆଗୋ ସେ ଅସୁରର ନାମ ମତେ କହିଦେବ ପ୍ରାଣ ଧନ। ମତେ କହିଦେବ ପ୍ରାଣ ଧନ। ଆର୍ ସଭାରେ ଶୁଣିବେ ମାଇ ଗୋ ଇ ପଣ୍ଡିତ ଜନ। ଜ୍ଞାନୀ ଜନ। ଆର୍ ସଭାରେ ଶୁଣିବେ ମାଇ ଗୋ ସାଧୁ ପଣ୍ଡିତ ଜନ। ସେ ଅସୁର ନା, ସେ ଅସୁର ନା କହିଦେଲେ ମତେ, କହିଦେଲେ ମତେ, କହିଦେବ ମତେ। ମାଇ ଗୋ ଚାଣ୍ଡାଲ ବୋଲୁଛେ ଦିଅ ଉତ୍ତର। ଏ ତୁମର ମା ବାପା ହେବେ ମୋର୍ ଶାଶୁ ଶ୍ୱଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ସଖା, ପଞ୍ଚବଟୀ ବନରୁ ରାବଣ ନେଇଥିଲା। ହଁ। ହେଲେ ଦଣ୍ଡକା ଅରଣ୍ୟ ତମକେ କେନ୍ ଅସୁର ଚୁରେଇ ନେଇଥିଲା ଗୋ କହ? ସେ ମୁନୁଷର ନାଁ କହ। ସେ କେତେ ଦିନ ଭୂତି ଦୁଃଖ କରିଥିଲା, ହେ କଥା ବି କହେବୁ। ଆମକେ ପ୍ରଶ୍ନ କରୁଛ? ନାଇଁ, ଉତ୍ତର ଦଉଛୁ ତମକେ। ତମକେ କେନ୍ତା ଲାଗୁଛେ ଦୁହି ଜଣକେ? ଭଲ୍ ଲାଗୁଛେ ତ। ଭଲ୍ ଲାଗୁଛେ? କାହାକେ? କେନ୍ତା ଲାଗଲା? ମତେ ତ ପୁରା କାଣା ଭାବିକିରି ପ୍ରଶ୍ନ କରୁଛ ତମେ? ତୁମେ କାଣା ଭାବୁଛ ଯେ? ତୁମେ କାଣା ଭାବୁଛ? ପୁରୁଷ କି ସ୍ତ୍ରୀ ପହେଲା କୁହ ତ? ତୁମେ କାଣା? ଆମେ ସ୍ତ୍ରୀ ଆଉ। ପୁରୁଷ ଆମେ। ମୁଇଁ ମନୁଷ ହେ, ମାଇକିନା ହେ। ତୁମେ ସ୍ତ୍ରୀ ନୁହେଁ। ତମେ ପୁରୁଷ ନୁହେଁ ସେ। ତୁମେ ସ୍ତ୍ରୀ ନୁହେଁ ଗୋ। ଯଦି ପୁରୁଷ ତାହେଲେ ପ୍ରଶ୍ନ ନାରୀରେ କାଁ ହେଲା ଯେ କରୁଛ? ସଖା। ହଏ ବୋ, ମାଇର୍ ଘରକେ ଆଇଛୁ, ଚାହା ନେଇ, ପାଏନ୍ ନେଇ, ବସ ନେଇ, ଉଠ ନେଇ। ଗୁଟେ କଥା ଅଛେ ଇତି। ଏ ନାଭିରୁ ବି ତ ପାତ୍ କାଢ଼ମା ଲାଷ୍ଟକେ। ସ୍ତ୍ରୀକୁ ନ ଯିବୁ ପରତେ ଆର୍ ପିଟିବୁ ଛେରିବା ପର୍ଯ୍ୟନ୍ତ। ହଁ। ଯଦି କରିବେ ଛଟପଟ, ବାନ୍ଧି କରି ଢେକି ଖୁଟା ନେ କୁଟ। ହଁ। ଯଦି କରିବେ ଉକୁର ବୁକୁର, ଏନ୍ତା ଦଶହରା କାର୍ତ୍ତିକ ମାସରେ ଲଗେଇଦେବୁ ତ ପାଞ୍ଚ ସାତ ପଟ କୁକୁର ଦେଖୁଥା ଛୁଆ। କାଣା ହେଲା, କାଣା ହେଲା? ତମର ବାଗିର୍ କେଁ? ହଏ। ଏ ତୁମର ପିଲା ଜାତି ପରଜାପତି ଗୋ, ଇ ଫୁଲେ ସେ ଫୁଲେ ମନ। ହଏ ଯେ ସେଟା ଫୁଲ୍ ଥି ନି ବସି କରି ଆମେ କାଁ ଗୋବର ଥି ବସୁଛୁ କେଁ? ଶୁଣ ତୁମର କାହାଣୀ। ହ୍ୟାଲୋ, ହ୍ୟାଲୋ। ଏ ତୁମର ପିଲା ଜାତି ପରଜାପତି ଗୋ, ଇ ଫୁଲେ ସେ ଫୁଲେ ମନ। ଇ ମିଠା କଥା କହି ମନ ମଗିନେସ, ଇଟା ତ ତୁମର ଚଲନ। ଆମେ ନାଇଁ ଦେଉଁ ତମକୁ ମନ ନାଇଁ ଦେଖନ ସପନ। ଏ ନାଇଁ ଦେହ ତମକୁ ମନ ନାଇଁ ଦେଖନ ସପନ। ଏ ତୁମର ପିଲା ଜାତି, ଏ ତୁମର ପିଲା ଜାତି ପରଜାପତି ଗୋ, ବଲା ବଲା ଗୋ କୁହା ମାଖନ। ତୁମର ପିଲା ଜାତି ପରଜାପତି ଗୋ, ବଲା ବଲା ଗୋ କୁହା ମାଖନ। ଯେ ବାବୁ ଗୋ, ହଁ। ପୁରୁଷ ହେଇକିରି ଗୁଟେ ନାରୀଟାକେ ପ୍ରଶ୍ନ କରବାରଟା ଇଟା ଉଚିତ କଥା ନୁହେଁ ସେ। କାହିଁ ଲାଗି ବଏଲେ, ଆରେ ବଳବନ୍ତ ସିନା ବଳବନ୍ତ ଠାରେ, ବାବୁ ଗୋ ପ୍ରକାଶ ହୋଇ ପରାକ୍ରମ। ହେଲେ ବଳହୀନ ଠାରେ ବଳ ଦେଖେଇବା ବାବୁ ଗୋ ନୁହଇ କ୍ଷତ୍ରିୟ ଧର୍ମ। ଏ ନାନୀ, ବଳବନ୍ତ ସିନା ବଳବନ୍ତ ଠାରେ ପ୍ରକାଶ ହୋଇ ପରାକ୍ରମ। ବଳହୀନ ଠାରେ ବଳ ଦେଖାଇବା ନୁହଇ କ୍ଷତ୍ରିୟ ଧର୍ମ। ଯୋଦ୍ଧାକୁ ଯୋଦ୍ଧା ଯେହ୍ନେ ପଢ଼ି, ତା ଯୋଦ୍ଧାପଣ ଯାଏ ଛାଡ଼ି ବସେ। କାଣା? ଆରେ ବିନା ଶାସ୍ତ୍ରରେ କି ପଣ୍ଡିତ ବାଦ, ବିନା ଅସ୍ତ୍ରରେ କି ଯୁଦ୍ଧ ସମ୍ଭବ? ହେଁ? ହେନ୍ତି ଆସିଛନ୍, ପଲଉଛନ୍ ବୋଲતો। ମୁଇଁ ଦେଖୁଛେଁ, ଦେଖୁଛେଁ, ଯଦି ନି ପାରଲି ବୋଇଲେ, ହେଁ? ଗେବଡ଼ାମି ବୋଲଛେଁ। ହଁ। ମତେ ମୁଦା ହରେଇ ଦେମି ଘରେ ଆର୍ ଉଡ଼ି ଦେମି ମୁଇଁ। ଯେନ୍ କଥା ପଚରେଇଛନ୍, ମୁଇଁ କହିଦେମି। କୁଆଁ ଭିତରେ ବେଙ୍ଗ ଥାଇ କରି କରୁଥିସି ବାତି। ଇନୁ ସେନକେ ଦେଖଲେ, ବେଙ୍ଗରୁ କାଣା ବାହାରସି ଦେଖୁ ତ। ସୁଲ କର ମୁତି ବାବା। ଆର୍ ବେଙ୍ଗ କୁଆଁ ଭିତରେ ଥାଇ କରି କାଁ ବୋଲସି? ଯଦି କୁଆଁ ଭିତରୁ ବାହାରି ପଡଲେ ଇ ପର୍ବତକେ ଦେମି ଟେକି ବୋଲସି। କାଣା? ମୁଇଁ ବେଙ୍ଗ ମାଗିଟା ଯେ, ଯଦି ନି ପାରଲି ବୋଇଲେ ପଚାକ। ହସେ ଉଡ଼ି ଦେମି ହସେ, ଯେ ନା। ଖସ୍ ଖସ୍। ଏ ନନି। ଆରେ ଚୁକଲୁ ନ ରେ ଚୁକଲୁ ନ, ତେଲି ଖୋଲା ତେରେ ମାକଲୁ ନ, ମନ୍ତ୍ରୀ ବୋଲୁଛେ ଝୁଟା। ଦେଖ ତ ପକ୍କା ମହଲ ବନାମି ବୋଲେ ଦୁହି ଜଣ ଚୁଟିଆ କରୁଛନ୍ ଇଟା। ହେଁ? ଲଲିତ, ଇ ମୋର୍ ମା ମାଉସୀ ମାନେ ଜାନସନ୍ ଗୁଟେ ଜିନିଷ୍। ଆମେ ତ ବ୍ୟବହାର ନାଇଁ କରବାର୍। ନାଇଁ କରବାର୍, ନାଇଁ କରବାର୍। ଚାଲନି ବୋଲସି ହାୟ ରେ ସୁଜି। ହଏ, ଚାଲନି ବୋଲଛେ ହାୟ ରେ ସୁଜି। ତୋର ପଛାଡ଼େ କଢ଼ା। ତୋର ଗିଜାଡ଼େ କଢ଼ା। ହାତ ବେଡ଼ା। ସମ୍ବଲପୁରୀ ଲୋକ ହେମା, ଆମର କୋଶଲ ରାଜ ହେଲାନ। ହେଥିର୍ ଲାଗି କାଏଁ ମୁଇଁ କହୁଛେଁ। ଆର୍ ଚାଲନିର୍ ପଛାଡ଼େ କେତେ କଢ଼ା ଯେ? ଚାଲନିକେ ନାଇଁ ନ ଜଣା। ହଏ। ଚାଲନି କହୁଛେ ସୁଜିକେ, ଦେଖ ତ ତୋର ପଛାଡ଼େ କେନ୍ତା କଢ଼ା ହେଇଛେ। କଢ଼ା ହେଇଛେ। ଇଆଡ଼େ ଯେ ନାଇଁ କହୁଥିଲା କା ଆମର ଦୂତୀ? ଚାଲନିର୍ ଗିଜେ 100ଟା। କେତେ କେତେ? ସେ କା ଦେଖୁଛେ କା ତାର ପଛକେ ରେ ବେଡ଼ା। ଇଆଡ଼େ ଗିଜ୍ ଗଲି ଗଲାନ। ମୁଇଁ ଯେନ୍ କଥା ପଚରେଛେଁ, ହେ କଥା କହ। କାଣା ପଚରେ? ପହେଲା କାଣା ଯେ ରାବଣ ସୀତାକେ ନାଇଁ ଚୁରାବାର ପୂର୍ବରୁ କେନ୍ ଅସୁର ଚୁରେଇଥିଲା? ନା ହୋ। ଏ ନନି, ଆଗୋ ବାବୁ, ଆମକୁ ଏନ୍ତା କରି ଅସୁର ମାନେ ଥର ଥର କରି ଚୁରଉଛନ୍। ବାକି ତମରଟା ମାନେ ଥାକ ବାନ୍ଧିକି ରଖିଥ। ଆମକେ କେନ୍ ଅସୁର ଚୁରେଇ ନେବା ବାବୁ? ନାଇଁ କେଁ? ଆମେ କା ସ୍ତ୍ରୀ ନାରୀ? କାହାର ଚକା ସିଟି ଅଛେ? ସ୍ତ୍ରୀ ନାରୀ ନୁହେଁ ସେ। ଏ ବନି, କେନ୍ତା କଥା ମାନେ ପଚରଉଛନ୍ ଦେଖ ତ। ଏ ବଡ଼ ବଡ଼ କଥା କେନ୍ତା କହ ନନ୍ଦବାଲା। କହିଦେମି ଇହାଦେ। ଓଇ ତ ଡାଇଲଗ ମାରମି ତ। ହେନ୍ତି କହିଦଉଛେ। ଏ ବନି, କାଣା ହେଇଛେ ଜାନିଛ? ଦିନେ କାଣା ହେଲା ଜାନିଛ? ଆର୍ ପଚାରି ଦେଲା ଗୋ ମତେ ତ୍ରେତୟାର ସମାଚାର। ମୁଇଁ ନାଇଁ ସେ ବୁଆ ଦେଖ, ମୁଇଁ ତୁମର ହଲିଆ କୁଠିଆ ଦୁଆରର ମଠିଆ। ଏ ଚାହା ପିସି ମୋରଟା ବାସି ହେଲେ ବି ଚଲବା। ହଁ। ଆର୍ ପଚାରି ଦେଲା ଗୋ ମତେ ତ୍ରେତୟାର ସମାଚାର, ବଂଶୀଧର ରେ ସୁନା ମନ ଚାର। ବଂଶୀଧର ରେ ସୁନା ମନ ଚାର। ଟିକେ ଚେଞ୍ଜ କରିକି ଯିମା। ଏ ବନି, ଇହାଦେ କହିଦେମା ଭଲସେ, କିନ୍ତୁ କହିଦେଲା ପରେ ଇନୁ ପଲାବାର କଥା। କହିଦିଅ ପରେ। ଆଗୋ ବାବୁ। ହଁ। ବାବୁ। ତମେ ଇନୁ ପଲାବ ତ ଘରକେ? ହଁ। ଇଟା କହ। ନାଇଁ, ଇଟା କହିଲେ ତ ପଲାମା। ଆରେ, ଆମର ଘରକେ ନି ଯାଇ ପାରଲେ ତାକର ଘରକେ ହେଲେ ତ ଯିମା। ହଁ, ଆମର ଘର କାଁ ତ? ତୁମର ଘର ଫିରି ଯିମା। ତାକର ଘର ବି ଆମର ଘର ରେ ବେଟା। ତୁମର ଘର କୁରିଆ ଆର୍ ଆମର ହଁ, ହଁ। ଶୁଣ ଗୋ ନନ୍ଦର ବେଟା ଦଣ୍ଡକାରଣ୍ୟର କଥା। ଶୁଣ ଗୋ ନନ୍ଦର ବେଟା ଦଣ୍ଡକାରଣ୍ୟର କଥା। ଆମେ ତ ଗଲା ବନବାସ ଗୋ ହୃଷିକେଶ। ଆମେ ତ, ଆମେ ତ, ଆମେ ତ ଗଲା ବନବାସ ଗୋ। ଆର୍ ବିରାଧ ଦାନବ ପିଲା ମୋର୍ ପାଖେ ଆସିଲା। ଆର୍ ବଳତ୍କାରେ କାନ୍ଧରେ ବସାଇ ନେଉଥିଲା। ଏ ବିରାଧ ଦାନବ ପିଲା ମୋର୍ ପାଖେ ଆସିଲା। ଏ ବଳତ୍କାରେ କାନ୍ଧରେ ବସାଇ ନେଉଥିଲା। ମୁହିଁ ରୋଦନ କଲି ଗୋ ଡାକିଲି ଗିରିଧାରୀ। ମୁହିଁ ରୋଦନ କଲି ଗୋ ଡାକିଲି ଗିରିଧାରୀ। ଡାକ ଶୁଣିଲ ହୃଷିକେଶ ଗୋ ମୋର୍ ପୀତବାସ। ଆମେ ତ, ଆମେ ତ ଗଲା ବନବାସ ଗୋ। ଏ ବନି, ଆର୍ ମୁଷ୍ଟିଘାତ ପ୍ରହାରେଣ ତାକୁ ମାରିଲ। ଏ ବାବୁଜୀ ଥାଉ ଥାଉ ପିଲା ତାକୁ ପୋତି ଦେଲ। ମୁଇଁ ବୁଝା ନାଇଁ ପାରଲି, ମତେ ଗୁଟେ ଗୁଟେ କରି ନାଇଁ ପାରଲୁ? ନାଇଁ ବୁଝି ପାରଲ? ଦଣ୍ଡକା ଅରଣ୍ୟ ସୀତାକେ କେନ୍ ଅସୁର ନେଇଥିଲା ବୋଲି ପ୍ରଶ୍ନ କରୁଛି। ହଏ, ହଏ। ସେ ଅସୁରର ନାଁ କହିଦିଅ। ତାକେ ଦଣ୍ଡକା ଅରଣ୍ୟରୁ କେନ୍ ଅସୁର ନଉଥିଲା? ବିରାଧ ଦାନବ ବାବୁ ମୋର୍ ପାଖେ ଆସିଲା। ଆର୍ ଥରେ କହିଦିଅ। ବିରାଧ ଦାନବ ଭୈରା ମୋର୍ ପାଖେ ଆସିଲା। ଆର୍ ବଳତ୍କାରେ କାନ୍ଧରେ ବସାଇ ନେଉଥିଲା। ମୁହିଁ ରୋଦନ କଲି ଗୋ ଡାକିଲି ଗିରିଧାରୀ। ମୁହିଁ ରୋଦନ କଲି ଗୋ ଡାକିଲି ଗିରିଧାରୀ। ଡାକ ଶୁଣିଲ ହୃଷିକେଶ ଗୋ ମୋର୍ ପୀତବାସ। ଆମେ ତ, ଆମେ ତ ଗଲା ବନବାସ ଗୋ। ତାର ମୁହଁ ଚନ୍ଦ୍ରସେନା ପଲେଇ ଆଇଲା କାଁ ରେ? ନାଇଁ ସେ, ନାଇଁ ସେ। କେନ୍ଟା? ତୋର ଦଦା କାଁ ବୋଲୁନି? ନାଇଁ ଆସେ ବୋଲେ ତୋର ଦଦା ବୋଲେ ତ ଆମର ଖୁସି ଦିଲେ। ମୁଁ ଆଜ୍ 5 କେଜି।